ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ମୋର ନମସ୍କାର। ଆପଣ ସମସ୍ତଙ୍କୁ ପୁଣି ଥରେ ସ୍ୱାଗତ ଜଣାଉଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଆଜି ଆପଣ ସମସ୍ତଙ୍କ ସାଙ୍ଗେ କଖାରୁ ବଡ଼ି କେନ୍ତା ତିଆରି କରାଯାଏସି ସେୟାର କରମି। କଖାରୁ ବଡ଼ି ତିଆରି କରବାର୍ ଲାଗି ପହଲା ମୁଇଁ ବିରିକେ ବତରେଇ ନେଇଛେଁ। ଇଟା 2 କିଲୋ ବିରି ଅଛେ। ଆଉ ବିରି ଯେତେବେଲେ ବି ବଡ଼ି ବନାବାର୍ ଲାଗି ନେବେ, ଚୁପା ଥିବା ବିରି ହିଁ ନେବେ। ଆଉ ନୂଆ ବିରି ନେବେ, ଜୁନା ବିରିରେ ବଡ଼ିଟା ଟାଣ୍ ହେଇଯାଇସି। ଆଉ ଇଟା କଖାରୁକେ କୁରିକିନା ନିଆଯାଇଛେ। କେନ୍ତା ପ୍ରୋସେସ୍ରେ ହେସି, ଆସୁନ୍ ଦେଖମା। ପହେଲା କଖାରୁ ନେଇଯାଇଛେଁ। କଖାରୁକେ କାଟି ନେଇକିରି ତାକେ ଆମେ ଏନ୍ତା କୁରି ନେମା। ପହେଲା ତାର୍ ମଞ୍ଜି ସବୁ କାଢ଼ି ନେମା। ଆଉ ଇ ମଞ୍ଜି ଭଜା ବଡ଼ିରେ ପକାଲେ ବହୁତ ଟେଷ୍ଟ ଲାଗ୍ସି। ଆଉ ତାପରେ ଏନ୍ତା କୋରା ସାହାଯ୍ୟରେ କୁରି ନେମା ଆଉ ଗୋଟେ ଜାଲିରେ ରଖିଦେମା, ଯାଦ୍ୱାରା କି ପାଣି ସବୁ ନିଥରି ଯିବା। ମାର୍କେଟର ବଡ଼ି ଠାରୁ ଘରେ ବନାଲା ବଡ଼ି ବହୁତ ଟେଷ୍ଟ ଲାଗ୍ସି। ଆଉ ମୁଇଁ ପ୍ରତିବର୍ଷ କଖାରୁ ବଡ଼ି, ମଞ୍ଜି ବଡ଼ି, ଭଜା ବଡ଼ି ସବୁ ବନାସି। ବଡ଼ି ବନାବାରେ ବି ମତେ ବହୁତ ଭଲ୍ ଲାଗ୍ସି। ଆଉ ଦେଖୁନ୍, କୁରବାଟା କେତେ ସଫ୍ଟ ହେଇଛେ। ଆଉ ମତେ ସମସ୍ତେ ସାହାଯ୍ୟ ବି କରସନ୍, ବଡ଼ି କୁରବା ଠାରୁ, ବିରି ଧୋଇବା ଠାରୁ ସବୁ ଜାଗାରେ। ଆଉ ବଡ଼ିଟା ସବୁ ଗୁଟେ ଜାଲି ସାହାଯ୍ୟରେ କଖାରୁ ସବୁ ରଖିଦେଇଛେଁ। ଆଉ ପାଣି ଭଲ୍ ଭାବରେ ନିଗିଡ଼ି ଗଲା ପରେ ଆମେ ଗୁଟେ ସୁତି କପଡ଼ାରେ କଖାରୁ ଦେଇଦେମା ଆଉ ଛାଣିଦେମା। ପାଣି ଯେନ୍ତା ପୁରା ସଫା ଭାବେ ନିଗିଡ଼ି ଯିବା। ବଡ଼ିରେ, କଖାରୁରେ ପାଣି ରହିଲେ ବଡ଼ିଟା ପତଲା ହେଇଯାଏସି। ତାକେ ଭଲ୍ ଭାବେ ଟାଇଟ୍ରେ ବାନ୍ଧି ନେମା ଆର୍ ଗୁଟେ ଓଜନିଆ ଜିନିଷ୍ ତାର୍ ଉପରେ ଦେଇଦେମା। ଏସବୁ ପ୍ରୋସେସ୍ ଆମେ ଆଗର୍ ଦିନରୁ କର୍ମା। ଯଦି କାଲି ବଡ଼ି ପକାବାର ଅଛେ ବୋଇଲେ ଆଜିଠାରୁ ଆମେ କଖାରୁ କୁରିକିରି ବାନ୍ଧିକିରି ରଖିନେମା ଆଉ ବିରି ବତରେଇକିରି ଧୁଆ ଧୁଇ କରି ରେଡ଼ି କରିନେମା। ଚେଷ୍ଟା କର୍ମା ଯେନ୍ତା ଏ କଖାରୁରୁ ସବୁ ପାଣି ବାହାରି ଯିବା। ଆଉ ଏ କଖାରୁର ପାଣିକେ ବି ନାଇଁ ଫିକ୍ବେ, ୱେଷ୍ଟ ନାଇଁ କରବେ। ଇ ପାଣିରେ ଯଦି ଆମେ ଫୁଲା ଲିଆ ବତରେଇ କରି ଲିଆ ବଡ଼ି କର୍ମା, ବହୁତ ଟେଷ୍ଟ ଲାଗ୍ସି। ଆଉ ମୁଇଁ ଆଗ୍କେ ଆପଣ ସମସ୍ତଙ୍କର ସହିତ ଲିଆ ବଡ଼ି ରେସିପି ମଧ୍ୟ ସେୟାର କରମି। ଇ ଟାଇପ୍ର ଜିନିଷ୍ ମାନେ ଦେଖବାର୍ ଲାଗି ହେଲେ ମୋର୍ ଚ୍ୟାନେଲ୍ଟାକେ ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓଟା ପସନ୍ଦ ଲାଗଲେ ଲାଇକ୍ କରବେ। ଆଉ ବଡ଼ି ବିଷୟରେ ଆଉ କିଛି ଜାଣବାକେ ଚାହୁଁଥିଲେ କମେଣ୍ଟରେ ନିଜର ମତାମତ ଦେବେ। ବିରିକେ ଭଲ୍ ଭାବେ ଧୋଇ ସାରିଲା ପରେ ଆମେ ବାଟି ନଉଛେ। ତାପରେ କଖାରୁକେ ମିଶେଇ କରି ବାଟି ନେଲେ। ତାପରେ ଆମେ ପରଲା କୁଲା ସବୁ ନେଇଛେ। କୁଲା ପରଲାରେ ଆଗରୁ ଆମେ ସୋରଷକେ ବାଟିକରି ଲଗେଇ ଦେଇଛୁ। ଯଦି ସୋରଷ ଜାଗାରେ ଆପଣ ତେଲ୍ ଲଗାବେ ବୋଇଲେ ବି ଚଲବା। ଆଉ ମୋର୍ ଶାଶୁ ମା ଆସିଛନ୍ ବଡ଼ି ପକେଇ ଦେବାର୍ ଲାଗି। ଆଉ ତାଙ୍କର୍ ବଡ଼ି ବହୁତ ଟେଷ୍ଟ ଲାଗ୍ସି, ଭଜା ବଡ଼ି ବି। ଆଉ କଖାରୁ ବଡ଼ି ବନାବାରେ ଯେହେତୁ ଗୁଡ଼ାଏ ଅଧିକା ବନଉଛେଁ, ସେ ମତେ ହେଲ୍ପ କରବାର୍ ଲାଗି ଆସିଛନ୍। ଆଉ ଫେଣବାର୍ ଲାଗି ଯେହେତୁ ସୁବିଧା ହେବା, ସେଥିର୍ଲାଗି ଦୁଇ ଜାଗାରେ ଭାଗ କରି ନଉଛନ୍। ଚୁଡ଼ି ସାରା ଲାଗ୍ସି ବଡ଼ି ବନାଲା ବେଲ୍କେ, ସେଥିର୍ଲାଗି ଚୁଡ଼ି ଟିକେ କାଢ଼ବାକେ ପଡ଼୍ସି। ଦେଖୁନ୍, ଇ ପ୍ରକାରେ ଫେଣବେ, ଫେଣଲେ ବଡ଼ିଟା ପୁରା ସଫ୍ଟ ହେଇକରି ଟେଷ୍ଟ ବଢ଼ି ଯାଏସି। ଆଉ ସବୁବେଲେ ଗୁଟେ ଜିନିଷ୍କେ ଧ୍ୟାନ ଦେବେ, ନୂଆ ବିରିରେ ହିଁ ବଡ଼ି ତିଆରି କରବେ, ପୁରା ଧୋବ୍ କଲର୍ ଆସିକରି ସଫ୍ଟ ହେଇକରି ଭଲ୍ ଲାଗ୍ସି। ଆଉ ଫେଣବାଟା ଟିକେ ମୋର୍ ଦ୍ୱାରା ନେଇ ହୁଏ, ହାତ୍ ପୁରା ବଥେଇ ଯାଏସି। ଆଉ ମା ମାନେ ଯେହେତୁ କରି କରି ତାକର୍ ଅଭ୍ୟାସ ହେଇଗଲାନ, ବେଶୀ ବେଲ୍ ଫେଣି ପାରସନ୍। ମୋର୍ ମା ବି ବହୁତ ବଡ଼ି ବନାସନ୍, ଶାଶୁ ମା ବି ବହୁତ ସାରା ବଡ଼ି ବନାସନ୍। ଆଉ ଆମର୍ ଚୁଗୁଲା ଆସିଗଲା, ସେ ବି ବଡ଼ି ବନାବାରଟା ଦେଖବାର୍ ଲାଗି ଛାତ୍ ଉପରକେ ଆସିଛେ, ବାପାର୍ ସାଙ୍ଗେ ଚଢ଼ିଛେ। ଫେଣି ସାରିଲା ପରେ ଆମେ ଆଗରୁ ପରଲାରେ ସୋରଷ ବାଟି କରି ଲଗେଇ ଦେଇଥିଲୁ। ଆଉ ଇ କଖାରୁ ବଡ଼ିରେ ମୁଇଁ ଯେନ୍ ଅଦା ରସୁଣଟା ବାଟିକରି ଆଡ଼୍ କରିଛେ, ଆପଣଙ୍କୁ ଆଉ ଦେଖେଇ ନାଇଁ ପାରିନ। ଅଦା ଆଉ ରସୁଣ ଟିକେ ବାଟି କରିଦେଲେ ଭଲ୍ ଫ୍ଲେଭର୍ ଆଏସି। ଆଉ ମେଥି ଦାନା ଟିକେ ଭାଜିକରି ଗୁଣ୍ଡ କରିଦେଲେ ବଡ଼ିକେ ଆଉ ସୁରି ନାଇଁ ଲାଗେ, ପୁରୁଣା ହେଲେ ବି ଭଲ୍ ବାସ୍ନା ଆସିକରି ଟେଷ୍ଟ ଭଲ୍ ଲାଗ୍ସି। ମେଥି ଅଳ୍ପ ଟିକେ 1 ଟେବୁଲ୍ ଚାମଚରେ ନେଇକରି ଭାଜିକରି ଗୁଣ୍ଡ କରିକି ଦେଇଦେବେ। ଦେଖନ୍, ଫେଣଟା ଆସ୍ଲା ପରେ ବଡ଼ି କେତେ ବଢ଼ିଆ ହେଇଛେ ପିଠଉଟା। ଆପଣମାନେ ଚାହିଁଲେ ବଡ଼୍ ସେପ୍ ବି ଦେଇପାରିବେ, ଛୋଟ୍ ସେପ୍ରେ ବି ତିଆରି କରିପାରିବେ। ଆଉ ମୁଁ ଏଠି ମିଡ଼ିୟମ୍ ସାଇଜ୍ରେ ତିଆରି କରୁଛେଁ। ବଡ଼୍ ଛୋଟ୍ ଆପଣମାନଙ୍କ ପସନ୍ଦ ଅନୁସାରେ କରିପାରିବେ। ତାପରେ ଆରମ୍ଭ ହେଲା ଆମର୍ ଶାଶୁ ବହୁର ବଡ଼ି ବନା। କଖାରୁ ବଡ଼ିକେ ତରକାରୀ କଲେ ବି ବହୁତ ଭଲ୍ ଲାଗ୍ସି। ତାପରେ ତାକୁ ଗରମ ପାଣିରେ ବତରେଇକିରି ଛାଣିଦେମା ଆଉ ପିଆଜ କାଟିକିରି ତାକେ ତାୱାରେ ଚକି ଚକି କରି ଭାଜ୍ମା ବୋଲେ ବି ବହୁତ ଟେଷ୍ଟ ଲାଗ୍ସି। ଆଉ ମୁଇଁ କଖାରୁ ବଡ଼ିର ଭଜା ମଧ୍ୟ ଆଗରୁ ସେୟାର କରିଛେ, ଆପଣମାନେ ଚାହିଁଲେ ମୋର୍ ଚ୍ୟାନେଲ୍ରେ ଦେଖିପାରିବେ। ଥଣ୍ଡା ଦିନ ଆସିଗଲେ ସମସ୍ତଙ୍କର ଘରେ ଘରେ ବଡ଼ି ବନା ଚାଲ୍ସି ଆଉ ବହୁତ ଭଲ୍ ଲାଗ୍ସି। ଏଇ ଯେନ୍ ମାଘ ମାସର ବଡ଼ିଟା ଟେଷ୍ଟରେ ବି ଭଲ୍ ଲାଗ୍ସି ଆଉ ଟିକେ ଟିକେ ଥଣ୍ଡା ସାଙ୍ଗେ ଟିକେ ଟିକେ ଖରା ଯେହେତୁ ହଉଥିସି। ବଡ଼ିଟା ଅଧିକା ଖରା ହେଲେ ବି ଫାଟି ଯାଏସି, ତ ଟିକେ ଖରା ଟିକେ ଥଣ୍ଡା ଥିଲା ଭିତରେ ହିଁ ବନାଲେ ଭଲ୍ ହେସି। ଆଉ ଯେ ମୋର୍ ସବୁ ପରଲା ସବୁ ପୁରିଗଲା, ଫିର୍ ବି ଟିକେ ପିଠଉ ଅଲଗିଗଲା, ତ ମୁଇଁ ଟିକେ କପଡ଼ାରେ ପକେଇ ନଉଛେଁ। କିନ୍ତୁ କଖାରୁ ବଡ଼ିଟା ପରଲା ଛାପା ମାନକେ ହିଁ ଭଲ୍ ହେସି। ଆଉ ଦେଖୁନ୍, ଖରାରେ ଟିକେ ଟିକେ ମୁଢ଼ି ବାନ୍ଧି ଆସ୍ଲାନ। ଦିନଟେ ଶୁଖ୍ଲା ପରେ ଆର ଦିନରେ ପରଲାକେ ଉଲ୍ଟେଇ ଦେଲେ ଶୁଖି ଯାଏସି। ଆଉ ଲୋକର୍ ନଜର୍ ନି ପଡ଼ୁ ବୋଲି ଲଙ୍କା ଟିକେ ପକେଇ ଦେଇଛେଁ। ହେନ୍ତା ପକାସନ୍ ଆଗରୁ କହେସନ୍ ଶାଶୁ ମା ମାନେ। ଆଉ ଶୁଖି ସାରିଲା ପରେ କାଢ଼ି ଆଣିଛେଁ। 2 ଦିନରେ ରେଡ଼ି ହେଇଗଲା ବଡ଼ି। ଦେଖୁନ୍, ପୁରା କେତେ ସଫ୍ଟ ଅଛେ ଆଉ କେତେ ସୁନ୍ଦର ଦେଖାଯାଉଛେ। ଯେହେତୁ ପରଲାରେ ଟିକେ କଲର୍ ଲାଗିଥିଲା, ପିଙ୍କ ପିଙ୍କ ହେଇଯାଇଛେ। ପୁରା ସୁନ୍ଦର ହେଇଛେ ବଡ଼ିଟା। ଭିଡ଼ିଓଟା ଭଲ୍ ଲାଗଲେ ନିହାତି ଭାବେ ଲାଇକ୍ କରବେ। ରହିଲି, ଧନ୍ୟବାଦ।